ନମସ୍କାର ବନ୍ଧୁମାନେ। ବନ୍ଧୁମାନେ, ଆମର ଇ ଭିଡିଓଟା ଗୋଟେ କାଲ୍ପନିକ ଭିଡିଓ ଆଏ। ଇ ଭିଡିଓନେ ଯେତେ ବି କାହାଣୀ ବା ଘଟଣା ଦେଖାଯାଇଛେ, ଏଟା ସବୁ ଗୋଟେ ଗୋଟେ କାଲ୍ପନିକ ଆଏ। ଇ ଭିଡିଓ ଖାଲି ଏଣ୍ଟରଟେନମେଣ୍ଟ ପର୍ପଜ୍ ଲାଗି ବନା ଯାଇଛେ। ଇ ଭିଡିଓନେ ଆମେ କୌଣସି ବ୍ୟକ୍ତି ବା କୌଣସି ଦେବୀ ଦେବତାକେ ଆମେ ଅସମ୍ମାନ ଜଣାବାର ଲାଗି ଇ ଭିଡିଓଟା ନାଇଁ ବନାବାର ବନ୍ଧୁମାନେ। ବନ୍ଧୁମାନେ, ଇ ଭିଡିଓ ଖାଲି ଓନ୍ଲି ଫର୍ ଓନ୍ଲି ଏଣ୍ଟରଟେନମେଣ୍ଟ ପର୍ପଜ୍ ଲାଗି ବନା ଯାଇଛେ। ସେଥିର୍ ଲାଗି ଆପଣମାନେ ଆପଣମାନଙ୍କର ଦିଲକେ ବା ଆପଣମାନଙ୍କର ମୁଡ୍କେ ନେଇ ନେବେ। ଇ ଭିଡିଓ ଖାଲି କମେଡି ମୁଡ୍ନେ ଦେଖୁନ୍ ଆଉ ଏନ୍ଜୟ କରୁନ୍। ନମସ୍କାର ବନ୍ଧୁମାନେ। 19। 20। ଅଛେ। 21। ଅଛେ। 22। ଅଛେ। 23। ଅଛେ। 24। ଅଛେ, ଅଛେ। 35। ଅଛେ। 36। ଅଛେ। 4। ଅଛେ। 70। ଅଛେ। 71। ଅଛେ। ଆରେ 72 ମାମୁଁ। ଅଛେ ଭଞ୍ଜା। 73। ଅଛେ। 65। ଅଛେ ବୋ। ଏ ବୁଆ ମାନେ। 85। ଅଛେ। ହଁ, ତମେ ଖାଲି ଇନ ଖାଲି ଡାକା ଡୁକି ହଉଥିବ, ଖେଲମୁ କି ନାଇଁ ଖେଲୁ ନା? ହଁ ବୋ, ଡାକ ତ ଚାଲିଛେ। ଡାକ ନି ସରଲେ କେନ୍ତା କରି? କେନ୍ତା? କେ 100 150 ତକ ଡାକୁଥିବ। ମୋର କନର ଦେଇଛେ ହୋ। ଯେ କନର ଦେଇଛେ ଯେ କିଛି କଥା ନାଇଁ, ଖେଲୁ ଚାଲ। ତମେ ଖାଲି 150, 100 150 ତକ ଡାକା ଡୁକି ହଉଥିବ ଏଇନେ। ଲକଡାଉନ ଗୋଟେ ବି ହେଇଗଲା। ହଁ, ଠିକ ଅଛି, ଚାଲ, ଚାଲ। ଚାଲ, ପକ। ଏ, ଦେଲି ହୋ। ଏ ଯେ ବୁଲୁ ଅଛେ। ଓ, ଆମର ଯେତ୍କି ଅଛେ ବୁଆ। ହଁ। ଟେକା ଆଗରୁ ତୁଇ ଏନେ ଦେବାର କଥା କି ନାଇଁ? ହଁ, ହୋ। ଇ ଲକଡାଉନ ତ ସବୁ ବୁଡ଼େଇ ଦେଲା ପୁରା। ତମରଟା, ତମରଟା। ଭୂତି ଦୁଃଖ ସବୁ ମାର ହେଲା, ଇଟା ଗୋଟେ ଅଛି ନେ। ବେକାର ବେକାର ବସିଛ। କିଛି କାଁ ହେଲେ କରିପାରବ, ବାହାରକେ ବହରେ ନାଇଁ ଦଉଛେ। ଖେଲ, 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 ଗୋଟେ ମାର। ପଇସା ଖାଇ ଖାଇ ଦିନ ଯାଉଛେ ବୋ। ପୁରା ଲକଡାଉନ ପୁରା ବୁଡ଼େଇ ଦଉଛେ ପୁରା, ନି କହନ। ଏ, କାମ ବୁତା ଗୋଟେ ମିଲତା ହେଲେ। ଏ, ରାଜା ଅଛେ, ରାଜା, ରାଜା। ରାଜା ଅଛେ, ଦେଖୁଛୁ ତ? ଆର୍ କାଁ କରବୁ ନା? ତମର ତ ଅଣ୍ଡା ପେଟି। ଆର୍ କିଛି ନାଇଁ ଜାନୁ ନାଇଁ ମାନେ। କାଁ ବୋଲ? କାଁ ବୋଲ? କାଁ ବୋଲ? ଅଣ୍ଡା ପେଟି ବୋଲେ କେନ୍ତା ହେତା? ଏ ଟ୍ରେନ ଚାଲଲେ ତ ଯିବ। ହାଁ? ଟ୍ରେନ ନାଇଁ କି ଗାଡ଼ି ନାଇଁ କି କିଛି ନାଇଁ। ସେନା ପରିବାର ଥିତୁ ନା ବୀମା। ଏନେ ଗୋଟେ ଗାଁ ଭୁଇଁ ପକାଇଛେ। ପକାଇଛି କେ? ଏସ୍କା, ଏସ୍କା। ଦେ, ଦେ, ଦେ। ସୋୟାବିନର ଲାଇଫ ବି ଗଲା, ଏଇଟା ସେଇଟା ହେଲା। ଦେ କାଟଲି। ଆରେ, ଏନ୍ତା ଲକଡାଉନ, 10ଟା ଲକଡାଉନ ହେଲେ ବି ଆମେ ବସିକରି ଖାଇମୁ, ବୁଝିଲ? ଏନ୍ତା ଜାଗା ଗୋଟେ ଦେଖିଛେଁ, ଆର୍ ଏନ୍ତା ଜିନିଷ୍ ଗୋଟେ ଦେଖିଛେଁ, ବୁଝିଲୁ ତ? କାଣା ଦେଖିଛୁ? କାଣା ନାଇଁ ଦେଖି ଇଟା କହ। ଏଡ଼େ ନିଶାନଟେ ବୋ। ହଣା, ହଣା। ଏବେ କେନେ ଦେଖିଛୁ? କେନେ ଦେଖିଛୁ? ଆମର ସେ ଢାଲ କାନେ ଅଛେ ବୋ। ବାବୁ। ଆମର ବୁଇଲ୍ ଦି ପଟ ହଜିଛେ ବୋଲ ତ। ମୁଇଁ ଯାଇଥେଁ 12 ବାଜୁଥେ ମେଦାନ। ଆଚ୍ଛା। ହଲ୍ ନୁରି ଯାଇଛେଁ। ହଁ। ଦିଛେ ତ ରେ ବାବୁ, ପୁରା ଝିଟି ଦିଛେ ସବୁ ସୁନା ଟଙ୍କା ରୂପା ଆର୍ ତ ଚରୁଛେ। ଆଚ୍ଛା। ମୁଇଁ ତ ଡରି କରି ଭାଗି ଯାଇଛେଁ ନା ବୋ ଆରୁ। ହଁ। ସତରେ ଠକବା? ହଁ, ସତ୍। ବାଃ, ସତ୍ କଥା କା ହୋ? ତୋତେ କା ମୁଇଁ ଠକୁଛେଁ କେ ବୋ? ଦେଖିଦେଲି ଯେନ୍ତା ତ ବୋ, ମୋର୍ ପୁରା କଲଜା ଝୁଲି ଗଲା ବୋ। ମୁଇଁ ତ ଦୁଇ ହାତ ମୁଠେଇ କରି ଦୌଡ଼ି କରି ପଲେଇ ଆଇଛେଁ ପରେ। ନାଇଁ ରେ, କେତେ ବାକି ଦେବା? ମୁଇଁ ଠକୁଛେଁ କେ ରେ ବକୁଆ? ଏକ ପୁଟିଆ ବସ୍ତା ଦେ ଗୋଟେ ବସ୍ତା ଚାପି ଚାପି ଭରଲେ ବି ନି ଧରା ହେ, ହେତ୍କି ଯାଉଛେ, ଶୁଣୁଛୁ କି ନି? କାଁ ଅଛି? କାଣା ସେ ଦେଖଲ, ଚାଲ ଯିମା। ଏଇ, ରହ, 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 ରହ। କେନ୍ ମରଣ ନୁରି ଯାଉଛ କେ ରେ? କାଁ ହେଲା କନୁ? ଆରେ ଭକୁଆ ମାନେ, ଏଟା ଭଲ୍ ଜାଗା ନାଇଁ ସେ। କିଛି ଜାନଲା ଶୁନଲା ଲୋକ୍ ଗୁଟକେ ନେବାର୍ ପଡ଼ବା। ମୁଇଁ ହେଦିନ ବୁହି ନି ଆନିଥିତି କେ ରେ ଭକୁଆ। ଏନେ ଗୁନିଆ ଗୁନି ଗୁଟେ ନେବାକ୍ ପଡ଼ବା ରେ ଭକୁଆ। ସତ୍ କଥା ବାବୁ, ଆମ ମାମୁଁ ଗାତେ ଗୁଟେ ଗଲା ହଣା ଉସ୍କାବା ଲାଗି, ଚିରି ହେଇକରି ମଲା ରେ ବାବୁ। ସତେ ଗୋଟେ ଚିରି ହେଇକରି ମଲା କେ। ଏତ୍ତା ଚିରି ଦେଲା ରେ ବେଟା ଯେ ତ ମରିଗଲା। ଏତ୍ତା ଚିରି ଦେଲା। ହଁ। ଆରେ, ହେ ତ ବିନା ଗୁନିଆ ତି ଗଲା ବୋଲି କରି ରେ ଚିରି ହେଇକରି ସାଫା ହେଇଗଲା। ମୁଇଁ ଏନ୍ତା ଗୁନିଆ ଗୁଟକେ ଜାନିଛେଁ ଯେ ପୁରା ଫାପରି କରି ଆନବା, ଫାପରି କରି। ସତ୍ କଥା। ସତ୍ କଥା ବାବୁ, ବୋଇଲେ ହେତା ବି ବାବୁ ମା। ମାଲିଆ ପାଇବାଟା ବାବୁ, ହଣା ଏଡ଼େ ଏଡ଼େ ସୁନା ଥିସି। ଏ, କାଣା କଥା କସେ ହେଲୁ ଆଲୋ? ଚାଲ। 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 ଆଚ୍ଛା। ଦୁନିଆ ଟିକେ। ଏ ଭାଇମାନେ, ଆମକେ ବି ଦିଅ ହେଲା କା? ନାଇଁ ତ ଆମେ ବି ଲୋକକେ କହିଦେମୁ। କହିଦେମୁ ବାବୁ। ନିଅ ଆରେ ଭାଇ, କହିଦେମୁ କା ଦେଖ। ଲକଡାଉନ ହେଇଛେ। ଲକଡାଉନ ହେଇଛେ ବାବୁ। ତମେ ଯେ ଜିଇଲେ ହେଲା ଆମେ କେନ୍ତା କରି ଚଲମୁ? ଆମେ ବି ତ ଆରେ ଭାଇ ଭାଇ। ଭାଇ ଭାଇ। ଗୋଟେ ଘରର ଭାଇ। ଗୋଟେ ଘରର ଭାଇ, ନା? ନିଅ ଆରେ ଭାଇମାନେ। ଏ, ନ ହେଲେ କା? ଚାଲ, ଚାଲ, ଚାଲ। ବାକି ଗୁଟେ କଥା, ଆମେ ଦୁଇ ଦୁଇ ଗିନା ନେଲେ ତମକେ ଗିନେ ଗିନେ ଦେମୁ ବାବୁ। ହଁ, ହେଟା ତ ସତ୍ କଥା ହେ। ସତ୍ କଥା କହି ଦଉଛୁ। ହଁ। କାଁ କରମୁ? ଚલો, ଚଲୋ। ଚଲୋ, ଯିମା। ଗିନେ ଗିନେ ପାଇଲେ। ଚାଲ ରେ, ଚାଲ, ବଡ଼ା ଭକୁଆ ମାନେ, ଚାଲ। ଚାଲ, ଯିମା। ବାବୁ, ତୋର୍ ବାପା ଅଛନ୍ କେଁ ଗା? ଆମର୍ ବୁଆ ତ ହଗେ ମୁତେ ହଉଛେ ଗୋ। ଏ ବୁଆ, ସତେ କେଁ ରେ ପୋ? ହଏ ଗୋ, କାଲିରୁ ତ ହଗେ ମୁତେ ହଉଛେ, ଖଟେ ବି ହଗି ଦଉଛେ। ଛି ରେ, ହେଥିର୍ ଲାଗି ତ ଗନ୍ଧୁଛେ ଗୁରି ଘର୍। ହେନର୍ ଲାଗି ତ ଘର୍ ଖୁବ୍ ଗନ୍ଧ। ଆରେ, ତୋର ସ୍ୱାଦ ଲାଗୁଛେ ବାଲି ସେଣ୍ଟ। ସେ କାର୍ କେ କାର୍ ସ୍ୱାଦ ନାଇଁ ଲାଗେ। ଝଟପଟಂ ଘରଘଟಂ ଜରଘଟಂ ଚରଘଟಂ, ଛିଡ଼ା ଛୁଡ଼ି ପୁଡ଼ା ପୋଡ଼ି, ଲଡ଼ା ଲୋଡ଼ି ଫଡ଼ା ପୋଡ଼ି, ଚିରା ଚୁରି ଫଡ଼ା ପୋଡ଼ି, ସେକା ସୁକି ବାଟା ଲୋଡ଼ି, କେଚା କୁଚି ଡାଟା କୁଚି ମଜା ମଜି। ଓମ୍ କରଘଟಂ ମରଘଟಂ ଧରା ମଞ୍ଜಂ ଚିରା ଚୁରିಂ ଫରା ପୋରିಂ କୁଟା କୁଟିಂ ବୁସା ବୁସିಂ ରେତା ମଞ୍ଜಂ ସେକା ସୁକି ସିସା ବୁସି। ଓମ୍ ସ୍ୱାହା। କାଣା ବାବୁ, ମୋର୍ ଗ୍ରାହକ ତୁଇ ଭାଙ୍ଗୁଛୁ? ପହଲା ପିଲା ବୋଲିକି ବି ନାଇଁ ଜାନେ, ଇ ପାଖେ ବୋଲି ଦେମି ମୋର୍ କୁକୁର ପିଲାକେ। ଦେଖ ରେ ଛୁଟା, ତୁଇ କେନ୍ତା ଗୁନିଆ ବୋଲୁଛୁ ରେ ଯେ ଘରେ ଥାଇ କରି ସବୁ କଥା ଜାନୁଛୁ। ବୁଝିଲୁ? ଆଉ ଦେଖ, ସତ୍ କଥା କାଣା ହଉଛେ ଯେ। ସତ୍ କଥା ନେ। ଜୟ ବାବା ଲେଗ ପିସ୍ ବାଲା। ବାବା ଜୁହାର। ବାବା ଜୁହାର। ବୁଆ ଜୁହାର ଗୋ। କେ ବର୍ ବୁଆ ରେ? ନାଇଁ ରେ, ଇ ଗୋଡ଼ର ଫାଁସି ମୁଡ଼କେ ଲଗେଇ ଆନଲୁ କେ ଇଥିକେ, ହାଁ? ଇ ଗୁନିଆ ଥୁକି ଦେବା ଜୋଏ ଜଲୁଛେ ବୋଲେ। ଇ ତ ଆମକେ ପୁଷବାରେ ଭକୁଆ। ସୋର୍ କହୁଛୁ କି ନି? ଫାପରି କରି ଆନସି ବୋଲି ମୁଇଁ କହିଛେଁ ପରେ ତୋକେ। ଏତ୍କି ଶୁନ। ସତ୍ କଥା କାଣା, ମୁଇଁ ମିଛ୍ କଥା କହୁଛେଁ କେଁ ମୁଇଁ? ନାଇଁ, ନାଇଁ, ସତ୍ କଥା। ଥୁକି ଦେବାର ଜଲୁଛେ ବୋଲେ। ତ କେନ୍ତା ସେ? ଇ ତୁଇ ଗୁନିଆର କଥା ଏତ୍କି ତୁଇ କେନ୍ତା କରି ଜାନିଛୁ ତୁଇ? ମୁଇଁ କାଣା ନି ଜାନିବୁ? 5 ବରଷ ତକ୍ ଇତାର ସାଙ୍ଗେ ମୁଇଁ ଆଦ୍ରା ଖାଚକା ହେଇଛେଁ। ଇ ବଲ୍, ଆଦ୍ରା ଖାଚକା କାଣା? ଠେସା ମରା ହଉଥିଲୁ? ନାଇଁ ରେ ଭକୁଆ। କାଣା ସେ? ତାର ପାଏନ୍ ଗୁଡୁ ଧରି ଦିଆଁ ଆର୍ ବେଗ୍ ବୁକା ଧରି ଦିଆଁ ରେ ଭକୁଆ। ଆଚ୍ଛା, ହେନ୍ତା ବଲ୍। ବନେ ସିଝିଥିବା ଗୁନିଆ, ଦେଖୁଛୁ। ତୁଇ ଦେଖ କାଣା ହଉଛେ ଯେ ତୁଇ। ଯାହା ବି ହଉ, ଗିନେ ଗିନେ ତ ମିଲ। ଆରେ ବାବୁ, ଗିନେ କାଣା ବୋଲୁଛେ? ଲକଡାଉନ ପୁଷବାରେ ବେଟା ଆମକେ। ଦେଖ, ଦେଖ, କଥା ଲାଗୁଛି। ହଁ। ଲା, ଲା, ଲା। ବୁଆ ଗୁରୁ, 5 ବରଷ ପଛେ ତ ଇଟା ମାନେ ନି ଥାଇ ବୁଆ, ଇଟା କେନ୍ ଟା ଝଣ୍ଡୁ ମଣ୍ଡୁ ଲଗେଇଛ, ଏ ମୁଡ୍ ମାନେ? ଏତେ ବଲି କାଟି କାଟି କରି ଛୁଆ ପିଲାଙ୍କୁ ଲଗେଇଛେ, ମୁଇଁ ସେଟା ଜାଣେ। ବୁଆ। ଆଉ ତୁ ତ 5 ବରଷ ହେଲା ନି ଆରୁ କାଙ୍ଗାଲି କରି ବୁଲୁଛୁ ଗାଁତି। ଦେଖ ବାବାକେ, ଏତେ ମୁଡ୍ କାଟି କରି ପୁରା ବିଲ୍ଡିଂ ଖଡ଼ା କରିଛେ, ପଲସ୍ତର ଟିକେ କରି। ବୁଆ, ସତେ କେ ଗୋ? ବାବୁ। ଓ। 5 ବରଷ ହେଇଗଲା ତୁଇ ନି ଆଇଲୁ। ହେଁ? କାଁ କରମି ଗୋ? ଆଜି ତମ ଗାଁ ଲୋକର ସାଙ୍ଗେ ଆଇଛୁ ତୁଇ। ହଏ ବାବା। ଯେ କାଁ ଅସୁବିଧା ହେଲା ତୋର ଇନେ ଆଏବାର୍? ବଲେ ଗୋ, ହଣା ଗୁଟେ ଉସ୍କାବାର୍ ଲାଗି ତମର୍ ନିକେ ଆଇଛୁ, ତମେ ଏକା ପାରବାର୍, କେନ୍ ନି ପାରେ ଗୋ। ହଏ। ଭଲ୍ ଜିନିଷ୍ ମାନେ ନୁହେଁ ସେ ରେ ବାବା, ତାର୍ ପଛେ ନି ପଡ଼ ତମେ। ନାଇଁ ସେ ବାବା, ବଲେ ଭୁକେ ଶୋଷେ ମରି ଯାଉଛୁ ଗୋ, ଆର କିଛି ରାସ୍ତା ନାଇଁ। କେତେ ଭୂତି ଦୁଖ ବି ନି ମିଲୁଛେ ଗୋ, ଲକଡାଉନ ହେଲା କେ। ତମେ ଏକା ଆମର୍ ସାହା ଭରସା ନା, ତମର୍ ଆଶା କରି କରି ଆଇଛୁ, ତମର୍ ଆଶା। ବୁଝୁଛେଁ, ବୁଝୁଛେଁ। ହଏ। ସେ ହଣା ବଣା ପଛେ ପଡ଼ି କରି ବାବୁ ବାଣା ହେଇକରି କେତେ ମୁଡ୍ କାଟିଛେ ମୋର୍ ଦେଖୁଛୁ। ଫିର୍ ବି କିଛି ଦୟା ଦେଖ ତ, କିଛି ତମେ ଦୟା କର ଗୋ। ମୋର୍ 5 ବରଷ ତମର୍ ସାଙ୍ଗେ ଖଟଲାଟା ମକେ ଟିକେ କିଛି ଦୟା କର। ଠିକ୍ ଅଛି। ହେଲା। ଯେ ବାବୁ, ଗୁଟେ କଥା। ହଁ, କହ ଗୋ। ମତେ ଦିହାରୀଟେ ଦରକାର। ଦିହାରୀ? ହୁଁ। ଦିହାରୀ ଗୁଟେ ହେଲେ ମୁଇଁ କରିଦେମି। ମୁଇଁ ସବୁ କାମ ମୁଇଁ କରମି, ଖାଲି ଦିହାରୀ ଖାଲି ଯିଏ କରି ଯେନ୍ ଜାଗାରେ ତମେ ଦେଖିଛ, ହଁ। ସେ ଜାଗାକେ ସେ ଦିହାରୀ ଯିବା। ବୁଝିଲ? ଯେ ଦିହାରୀ ମିଲବାଟା ତ ମୁସ୍କିଲ ଗୋ, ତମେ ଏକା ଦିହାରୀ ଗୁଟକେ ଆନବାକେ ପଡ଼ବା। ତମେ ନି ଜାନ କେଁ? ଦେଖିଛେ ତ ଗୁଟେ। ଠିକ୍ ଅଛେ। ଆଡଜଷ୍ଟ କର୍ମା। ହେବା ତ। ହଁ। ଯେ ଏ କାମ କା ଏଟା ମୁଇଁ ଫିକ୍ସ ଭାବମି ତ। ହଁ, ଠିକ୍ ଅଛେ। 5 ବର୍ଷ ପରେ ତୁଇ ଏଇଛୁରେ ବାବୁ ମୋର୍ ପାଖକେ। ହଁ, ହଁ। ହେଲେ ନେଲେ 5 ବର୍ଷ ଥିଲୁ ମୋର୍ ସାଙ୍ଗେ। ହଁ, ହଁ, ହଁ। ଗ୍ୟାରେଣ୍ଟି। ତୋର୍ କାମ କରିଦେମି ହେଲା। ହଁ, ଠିକ୍ ଅଛେ। ବସ୍ତାରେ ବୁହେଇ କରିଦେଇ ନେବୁ ପରେ ଘରକେ। ଠିକ୍ ଅଛେ। ମୁଇଁ ପରେ ମୋର୍ ସାଙ୍ଗମାନକେ କହିଦେଇଛେ ପରେ। ମୋର୍ ଗୁରୁ ଏନ୍ତା ଲୋକ୍ ବୋଲିକରି ମୁଇଁ କହିଦେଇଛେ ନା। ନା ନି ଖାଇବୁ, ତୁମର ଗାଁକେ ବି ଟିକେ ବଦଲାବୁ ବୋ। ଠିକ୍ ଅଛେ ବୋ। ଏ, ଇ ଆମକେ ଏତ୍କି ଲୋକକେ ହଣା ହେବା କି ନି ଯାକେ ଦେଖ ତ। ହାଁ? ଆର୍ ଗୁଟେ ଦିହାରୀ ନୁରି ଯିବା। ଏଛନ୍ ତ ଗୁନିଆ ବିହା ହେଲାନ। ହାଁ? ଏ ଆମକେ ଏତ୍କି ଲୋକକେ ଖଣେ ଖଣେ ରିଚି ରିଚି ହେବା କି ନି ସେଟା ଦେଖ। ଆର୍ ଗୁଟେ ଭାଗ କେନ୍ତିକି ଦେବ? ହାଁ? ହଏ ଗୋ, ହଏ। ନାଇଁ, ଏଟା ତ ସତ୍ କଥା ଯେ। ଯେ କାଁ ବୋଲୁଛ? ହେ ବି ତ ଖଣେ ଅଧେ ଜାନସି। ହାଁ? ଓଏ, ହଏ, ଆଠୁ ପି ଦେବି ଚକସି ହେତାକେ ବି। ଯେ ଆମର ହେ ପିଲା ଗୁଟେ ହେଲେ ବି କଲେ ଆମର ଭିତରେ କେନ୍ ପିଲା ଗୁଟେ ତ ନେବା। ହଏ, ହଏ। କାଁ ବୋଲୁଛ? ସତ୍ କଥା। ହେନ୍ତି କରୁନେ, ଗୁନିଆ କହ। ହାଁ? କହ, କହ, ଜଲଦି। ଗୁରୁ, ହଁ। ଆମର ଭିତରେ ଗୋଟେ ଦେବତା ଭରସି ଗୋ। ପ୍ରକୃତିରେ ଜିନିଛି। ହଁ। ହଁ। ବାଲ୍ ଅଛେ ବାବୁ? ବାଲ୍ ଅଛେ ନା ଗୋ, ଟିକେ ଟିକେ ଅଛେ। ଏବେ କୁଆଁରୀ ଖେଲୁଛେ କି ନି ଗୋ? ଠିକ୍ ଅଛେ, ବାଲ୍ ନି ଥିଲେ ବି ଚଲବା। ଅଣ୍ଟା କି ଟଟା ତକ୍ ଯଦି ଦେବତା ଚଗୁଛେ ବୋଲେ ବଡ଼ କଥା। ଠକା ବଣା କରିକି ଚଲେଇ ଦେମା, ଠିକ୍ ଅଛେ। ତୋର୍ କଜେ ବୋଲିକରି ମୁଇଁ କରୁଛେଁ। ଠିକ୍ ଅଛେ। ବାକି ତମ ଗାଁ ପିଜୁଳି ତି ବି ଲଗେଇ ଦେବୁ ସୁନା ଖଣା ଖଣେ। ହଁ, ଠିକ୍ ଅଛେ। ମାର୍ବଲ ଟିକେ ଟିକେ ବସେଇ। ହଁ ବୁଆ। ଠିକ୍ ଅଛେ। ହଁ ବୁଆ। ଆଜି ସନ୍ଧ୍ୟା ଆଡ଼େ ବାହାର କର୍ମା ହେଲା। ଠିକ୍ ଅଛେ ଗୋ। ଓମ୍ ଛିର୍ ଛାର୍ ମେର୍ ମାର୍ ଫିସ୍ ଫାସ୍ ଫୁସ୍ ଫାସ୍ ଫୁସ୍ କାସ୍ କୁଟ୍ କୁଟି ମୁଟ୍ ମୁଟି ଛୁଟ୍ ଛୁଟି ଫୁଟ୍ ଫୁଟି, ଓମ୍ ଚିଟ୍ ପିଟି ମିଟ୍ ପିଟି, ଓମ୍ ଚିଟ୍ ପିଟି ଚିଟ୍ ପିଟି କୁଟ୍ କୁଟି ମାର୍ ମାଟି ଫୁଟ୍ ଫୁଟି, ଓମ୍ ସ୍ୱାହା। ଦାଦା, ଦେଖୁଛୁ ତ ତାର୍ ପାଟ୍ ପକା। ବାବୁ, ତାର୍ ପାଟ୍ ପକା ଦେଖିବ ତୁମକୁ ମୁହଁ ମୁତ ମୁତ ଲାଗିଯାଉଛି ପୁରା, ମୁତ ମୁତ ଏନ୍ତା ଲାଗୁଛି। ହେ କଥା ଛାଡ଼, ଏ ଦେଖୁଛୁ କେଁ? ତାକର ଘରର କୁକୁଡ଼ା ମାନକର ଗୋଡ଼ ହାତ କାଟି କରି ଆନିଛେ। ଆର୍ କେନ୍ ବଏଲର କାଟା ଦୁକାନୁ ମୋବାଇଲ ଗୋଡ଼ ଆନିଛେ ଏଇଟା। ବେଡ଼ା, ଏଟା ଦେଶୀ ଗୋଡ଼ ନି ଦେଖବାର୍। ହାଁ, ହେ ଚିଅଁ ମାନକରଟା, ହାଁ? ଆର୍ ତାର୍ ପାଟ୍ ପକା, ତାର୍ ଚାଲି ଚଲନ ଦେଖି କରି ତ ଏଇଟା କେନ୍ ବଏଲର ଦୁକାନରୁ ଆନିଛେ ବଲି ଲାଗୁଛେ। ନାଇଁ, ନାଇଁ, ସତ୍ କଥା ତ। ଏଟା ଦେଶୀ ଗୋଡ଼। ଓମ୍ ସ୍ୱାହା। No, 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 no. ବାପରେ, ଏଡ଼େ ଦୁନିଆ ଯେ। ଆରେ, ସେ ଗୁନିଆ ଯେ ରେ। ଗୁନିଆ, ଗୁନିଆ ବୋଲୁଥିଲ ବାବୁ, ବଡ଼ ଗୁନିଆ ବୋଲି ଆନଲ। ସେ ଗୁନିଆ ତ ଫାବରି ଦେମି ହଣାକ ବୋଲ, ସେ ଫାବରି। କିଏ ରେ? କାଣା ଭାବଲ ରେ ମତେ? ମରିଗଲା, ଫାବରି ହେଇଗଲା। ଆରେ ଟିକେ ନିଦ୍ ପଡଲାକେ ଟିକେ ଫାବରି ହେଇଦେନି ମୁଇଁ ପଛଆଡ଼େ। ଆମେ ଡରି ଯାଇଥିଲୁ ରେ ବାବା। ଡରି ଯାଇଥିଲୁ? କେନ୍ ପଲାଲି ବୋଲି କରିବା? ତମେ ଭାଲ ଫାବରି ହେଇଗଲ ବୋଲୁଥିଲି ବାବା। କାଣା ମୁଇଁ ଫାବରି ହେଇଗଲି? ନାଇଁ ଗୋ, ଫାବରି ମୁଇଁ ବୋଲୁଥିଲ ଯେ। କାଁ କପଡ଼ା ଲତା ମୁଇଁ? ସରି ବାବା। ଦେ ରେ ମୋର୍ ବର୍ଣ୍ଣବୋଧ। ବର୍ଣ୍ଣବୋଧ ନାଇଁ ସେ ଗୋ। ତମର ପୋଥି ପିଣା। ପୋଥି। ହଏ ବୁଆ। ଦେଖ ରେ, ଏ ଦା। ଦେଖୁଛୁ କେ, ମିନ ବହି ନେଇ ସରାଲା ହରିଆ ହଣା ଉସ୍କେ ଦି ଆସିଛେ। ହଏ ଗୋ ବିଛଲ, ହେ ସେଣ୍ଟର କେ ଆଇଛେ କେ, ବର୍ଣ୍ଣବୋଧ ନୁରୁଛେ। ଅଙ୍ଗନବାଡ଼ି ସେଣ୍ଟର। ଅଙ୍ଗନବାଡ଼ି ସେଣ୍ଟର। ସେ ହରିଆ ତ ବଡ଼ ଗୁନିଆ, ବଡ଼ ଗୁନିଆ ଫାପରି ଦେବା, ଝାଙ୍ଗରି ଦେବା ବୋଲୁଛେ। ଦେଖ ରେ, ଗୁନିଆ ବର୍ଣ୍ଣବୋଧ ନି ସରାବା ଆରୁ ଗୁନିଆ କାମ କରି ଆସିଛେ ବାବୁ। ଓଏ ବୋ, ମତେ ବି ଡାଉଟ ଲାଗୁଛେ ଟିକେ। ଦେଖ ରେ, ବିରିର ବୁଆ, ବଢ଼ିଆ କରି ସେ କହିଦେ। ଆଠୁ। ହାତ ଯୋଡ଼, ହାତ ଯୋଡ଼। ଏହା ଦେଖି ସ୍ତ୍ରୀ ଚାଣ୍ଡାଳୁଣୀ ମନେ ବିଚାରିଲେ। No, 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 no. ଏଇ, ଏଇ! ଲକ୍ଷ୍ମୀ ପୁରାଣ ଗାଇଛୁ କା? ହଣା ଉସ୍କିଆ ବୋଲା କେ ଲକ୍ଷ୍ମୀ ପୁରାଣ ଗାଉଛେ। କାଁ ଗୁନିଆ ଧରି ଆନଲେ? ରେ। କାଁ ଗୁନିଆ ଧରି ଆନଲେ? ଫାପରିମି ତ ବୋଲିଛେ ବୁଆ। ଓଏ, ବୋ, ଅନ୍ୟଟା ଉଡ଼େଇ ଦେଇଛେ। ହଣା ଫାପରୁଛେ କି ଆମକେ ଫାପରି କରି ଯାଉଛେ। ଅନ୍ୟଟା ଅର୍ଡର କଲି। କରୁଛେ, ଦେଖୁଛ। କେନ୍ଟା ପଢୁଛ ଗୋ? ହେଁ? କେନ୍ଟା ପଢୁଛ? ଚାଟଶାଳୀ ପାଠ ବହରେ ଦେଇଥିଲି ରେ। ଏ ବୁଆ, ତମେ ନି ବୁଢ଼ା ହୋ ଦେଖ। ଦେଖ, ଦେଖ ଗୁରୁ, ରାତ ହଉଛେ, ଜଲଦି ଦେଖ। ପିଲା ଛୁଆର ଲୋକ୍। ଯେ ବାବୁ। ହଁ। ମୁଇଁ ପାଇଗଲି ନାଇଁ ଇଆଡ଼କେ ସେ ଜିନିଷଟା। ହଁ। ହେଲା। ହଁ। ତମେ ଆମ ଦିହାରେ ଡାକ ଜଲଦି। ହଁ, ହଁ, ତମେ ପୂଜା ପାଠ ତ ଟିକେ ଚଲ ଚଲା ଫିକ ଗୋ। ଚଲ ଚଲା ଫିକ। ଦିହାରେ ଡାକ ବାବୁ। ହଁ, ହଁ। ଦିହାରେ ଡାକ। ହଁ, ଡାକୁଛେ। ବାବୁ। ହେଁ? ଗୁରୁ ଡାକୁଛନ୍। କାଁ ବୋଲୁଛୁ? ଗୁନିଆ ଡାକୁଛେ ଗୋ। ଗୁଖିଆ ଡାକୁଛେ। ଗୁନିଆ ଗୋ, ଗୁନିଆ। ଦେବତା ଭରିଆ ପରେ ଗୁନିଆ ଡାକୁଛେ। କାକେ ଧରବେ? ଗୁନିଆ ଡାକୁଛେ ଦେବତା ଭରିଆ ପରେ। ହଁ, ବ୍ୟକ୍ତି ଭରମି। ନାଇଁ ଗୋ, ଗୁନିଆ ଡାକୁଛେ ଦେବତା ଭର ପରେ। ହଁ, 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 ହଁ। ଓମ୍ ଘମ୍ ଘମ୍ ସମ୍ ସମ୍ ନାଚି ଦେ ଝମ୍ ଝମ୍। ଚଲ୍, ଜଲଦି ଆ। ଚଲ୍। କାଁ ବେଲେ ଦେବୀ ଅଛେ ଯେ ଗୋ, ପଞ୍ଜରା ମଲକ ନା ନାଇଁ। କେନ୍ ଆଇଛୁ ମା? ମୁଇଁ କା ତୋର ବୁଆର ମାଇଝି କେ ପୁତା, ଯେ ମକେ ମା ବୋଲୁଛୁ। ଭୁଲିଗଲା, ଭୁଲିଗଲା, ଭୁଲିଗଲା। କେନ୍ ଆଇଛୁ ମା? ମକେ ନି ଜାନି କରି ତୁଇ ଡାକିଛୁ ଗୋ ପୁତା। ଯେ ଯେନ୍ ଜିନିଷଟା ଆମେ ଖାଇମୁ ପିଇମୁ ବୋଲୁଛୁଁ ଯେ ସେଟା ଖାଇ ପିଇ ପାରମୁ କେ ମା? ଯା, ତୋର ମନସ୍କାମନା ପୂର୍ଣ୍ଣ ହେବାରେ ପୁତା। ଯେ ଏଖନା ଯିବ କି ତମେ ଆମର୍ ପିଲାମାନକେ ନେଇକରି ଯିବ? ସଭେ, ସଭେ ଯିମୁ ପୁତାରେ। ନାଇଁ ମା, ଛୁଆ ପିଲା ଲୋକ୍ କାଣା ଜାନବେ ଯେ ତମେ ସେନାନେ ସ୍ୱର୍ଗର ଦେବୀ ଗୁଟେ ଉତରି ଯାଇଛ, ତମେ ସେ ଚୁର୍ନି ବଟିକେ ଖେତ ନେ ଏଖନା ଯାଇକରି ମୋର୍ ପିଲାମାନେ ପାଖେ ଥନ୍ ନା ଗୋ। ଚାଲ୍ ପୁତା, ତୋର ମନସ୍କାମନା ପୂର୍ଣ୍ଣ କରମି ପୁତା। ହଁ ମା, ହଁ। ମାନି ଗଲି। ତମର ମାଇ ମା କାହିଁ ଦରକାର? ଦେଖାନି ଗୋ ମା, ସାନଲି ଆନ୍ତା ବୁଆ। ମା, ସତେ ତୁ ଦେଖ ମା, ଆନି ଦିନ ମା ଝାଡ଼ମୁ ନା ମା ଗୋ। ଦେଖ, ଆନ୍। ମିଲୋ କେ ମିଲୋ ବୁଆ, ମକା ତ ଆଗେ କିନେ ମିଲୋ ତାଲି ଛୋଟା ଗାଁ ଲୋକ୍ କେ। ଯେତେ ଲୋକ୍ କେ ମିଲୁ କି ନି ମିଲୁ ତ, ଆମର୍ ଦୁଇ ଭାଇ କେ ମିଲଲେ ବନା। ପିଲା, ଦେଖ ନ, ମୋର୍ ସାଙ୍ଗେ ଝଗଡ଼ା ପେଟି ଥିଲା। ଯୋଉ ପିଲା ମୋର୍ ଆଗଚା ବି ହେବା ପିଲା, କୁଟକୁଟି ହୋ, ପିଲା ଖୁବ୍ ଖୁସି ହଉଥିଲା। ସେ କି ହେବା ଆଜି? କାଏଁ ତେ ଦେବତାର କାଏଁ ତେ? ହେଟ୍, ବୀର ହାଣା, ହାଣା ନି ଆର୍ ବାଣା ନି। ହେଟ୍, ହେତି କେ ହଣା ଅଛେ କେ? ବୀର ହଣା। ଏଟା ଆଗଚା ବାବା ଜାନିଛେ ରେ ବୁଆ। ଆଗ ମୁଚି ମୁଚା ଚାବୋ ତାର ପିଲା ଯୋ ପାର୍ ହି। ଭଲ୍ ହେବା। ମୁଇଁ ଏକ୍ଲା ଝନ୍ ହଣା ନେମି ନେ, ହେ ଲୋକ୍ କାର୍ ଦେମି। ଠକମି ଆର୍ ତ ଇଆଡ଼େ ହଣା ଧରମି ଆର୍ ପଲାମି ଆରୁ। ଯାହା ପୁତେ ତମେ ସେ ବାର ଯାହା, ମୁଇଁ ଇ ବାର ସବୁ ସକଲମି ଆର୍ ଚାଲମି। ଏ ବୁଆ, ଧାଁ ରେ। ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, ଆଗଟା ବୁଝେ, ଧାଁ, ଧାଁ, ଧାଁ। ଏ ଗୋ, ଏ ଦିହାରୀ କାଁ ହେଲା ଯେ ରଡୁଛେ ଗୋ? ଏଟା କିଛି ନି ହେବା। ଏ ଚୁର୍ନି ଭୂତ ଖେଲୁଛେ ଏଟା। କାଁ ଡରୁଛୁ? ଏ ବୁଆ, ରଡୁଛେ ଯେ ଗୋ। କିଛି ନି, କିଛି ନି, କିଛି ନି ହେବା। କିଛି ନି, କିଏ ଯୋ ନି, କିଏ ନି ଯୋ, କିଏ ନି ଯୋ, କିଏ ଯିବାର ନି ନା, ବୁଝିଲ ତ? କିଏ ଯିବାର ନି ନା। ଠିକ୍ ଅଛି। ବୁଝିଲ? ଚୁପଚାପ ଥ। ହଁ। ଯାହା କରବେ ମା କରବେ ସେଟା। ବୁଝଛ? ଲଢ଼େଇ ଚାଲିଛେ ଏଟା। ଠିକ୍ ଅଛି, ଠିକ୍ ଅଛି। ତମେ ଜାନିଛ କାଏଁ? ତାକର ତାକର ଭିତରେ ଲାଗିଛେ ଏଟା। ଏଡ଼େ ବଡ଼ ହଣାର କଥା ରେ ବାବୁ। ହାଁ? ସତ୍ କଥା। ତାକର୍ ଦେବୀ ଦେବୀ ଲାଗିଛେ, ରେତା ମାଜା, ଘଷା ଘଷି, ଆଁପରା ଆଁପରି, କେମଚା କେମଚି ଲାଗିଛେ ପୁରା ସେଟା। ତମେ କି, ତମେ ମାନେ କୋଉ ଲୋକ କାଣା ଜାନବ? ହଏ, ହଏ, ହଏ। ଚାଲ, ଚାଲିଛେ ଝଗଡ଼ା ପାତି, ହେଲା? ଠିକ୍ ଅଛେ, ଠିକ୍ ଅଛେ, ଠିକ୍ ଅଛେ। ମା ଖଣ୍ଡନ କରିଦେବା, ତାପର ପଛେ ଯିମା ଆମେ। ହଁ, ସରିଲେ, ହେଲା? ତମର କଥା ଆମେ, ତମର ଆଜ୍ଞା ମାନଲୁ ଗୋ। ଠିକ୍ ଅଛେ, ଠିକ୍। ଦଦା, ଓ ଗୁନିଆ ଠିକ୍ କହୁଛେ। ହାଁ? ଚୁନ୍ନି ଭୂତ କେ ଖେଦବାଟା ଭାଇ। ଏ ତ ସବୁଦିନ କାମ କରି କରି ପୁରୁଣା ହେଇଛେ ନା, ଇ ନି ଜାନେ କେ ପେଟର ଅନ୍ତର। ହେଥିର୍ ଲାଗି ସେ ଦେବତା ମାନଙ୍କର ତାକର ସାଙ୍ଗେ ମାରପିଟ ଚାଲବା କେ ସିଆଡ଼େ ଇଟା ମାନେ ଆବାଜ ଉବିଜ ଆସୁଛେ। ଇ ତ ତାର ବେତାଲ ମାନଙ୍କର ସଙ୍ଗେ କଥା ହଉଛେ ନା, ନା? ଜାନୁଛେ ନା। ଗୁନିଆ ଭାଇ, ହାଁ? ଧୀରେ ଧୀରେ। ଏ ବୁଆ, ଧାଁ, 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 ଏ ବୁଆ, ଏ ବୁଆ, ଧାଁ, ଏ ବୁଆ, ଧାଁ ରେ, ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, ଆଗ ଚାବୁଛେ, ଧାଁ। କନା ସ୍ପିଡ ଚିଲ୍ଲଉଛେ ରେ? ଏ ଛୁଟା, ଯାଉଁ ଦେଖି ଯାଉଁ। ହଁ, ସେ ଗୋଟେ ବି ଆମର ଭାଇ ହେ। ହଁ? ସେ ଗୋଟେ ବି ହଣା ନାଇଁ ହେଲେ ନାଇଁ ହଉ ପଛେ। କିଛି ନାଇଁ ହେବା ବୋ। ଏଇ, ଗୁଡ଼ର ଫାଁସି କା ବେକେ ଲଗେଇ ହେବାକେ ଯାଉଛୁ ବୋ? ହେଁ? ଏ ବୁଆ, ଗୁଡ଼ର ଫାଁସି ମୁଡ଼େ ଲାଗଲେ ଲାଗୁ ପଛେ ରେ ମୋର୍ ବୁଆ, ଯାଉଁ, ହେନେ ଦିହାରି କେତେ କିଲିବିଲି ହଉଥିବା। ଚଲ, ଯାଉଁ, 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 ଚଲ। ଦିହାରି କାଁ ଭାଲ ହେଲା ଆଡ଼େ, ଚାଲ, ଜଲଦି ଚାଲ, ଜଲଦି। ମଲା ଜଲଦି ଚାଲ, ଜଲଦି ଚାଲ। ଏ ବା, ଏ ବା, କାଁ ହେଲା ରେ? ଏ, ଜଲଦି। ପାନି ଟିକେ ଆଣ, ପାନି ଟିକେ ଆଣ। ପାନି ଟିକେ ଦିଅ ରେ। ଏ, ତୁଇ କାଁ ହେଲୁ ଯେ ଏତ୍କି କିର୍ଲୁଥିଲୁ ରେ? ହାଁ? ବୁଆ, ଏଟା ହେଣା ଥିଲା କା ବୁଆ, ମକେ ଆଗ୍ ଚାବଲା ଯେ ତ ଜୀବନ ଧରି କରି ପଲେଇ ଆସୁଥିଲେ ରେ, କୁଚି ହେଲି ଆର୍ ପଡଲି ରେ ବୁଆ। ଇ ଗୁନିଆ ନା, ଇ ଗୁନିଆ ଲାଗି ଏନ୍ତି ହେଲା, ଏନ୍ତି ହେଲେ। ତୁଇ ହଣା ନାଇଁ ଥିଲୁ ବୁଆ? ବୁଆ, ହଣା କୁଇ ହଣା। ଗୁନିଆ କେ ବୁଆ, ଏଟା ଆଗ୍ ଚାବଲା ଲାଗି ପଠେଇଥିଲା ବୁଆ। ହେନ୍ତି ସେ କେଁ? ବୁଆ, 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 ବୁଆ। ଠକୁ ଗୁନିଆ ଗୋ ବୁଆ। ନାଇଁ, ନାଇଁ, ଏ ବୁଆ, କିଛି ନାଇଁ, କିଛି ନାଇଁ। ବଚବୁ ଗୋ ବୁଆ, ବଚବୁ, କିଛି ନାଇଁ ରାଜା। ବୁଆ, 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 ବୁଲି ଆସିଲା। କିଛି। କେନର୍ ଗୁନିଆ ଆନିଥିଲେ ରେ ବୁଆ? ହେଟା ତ ପେଚକା ପଦରର ଗୁନିଆ। ଏ ବୁଆ, ଖାଇଲା, କିଏ ଖାଇଦେଲା? କାଁ ହେଲା କନେ ଯେ ଗୋ? ଏ ବୁଆ, ରକ୍ତି ଖୋଲା କଲେ କି ମାର୍ ଲାଗିଥିଲୁ ରେ ବୁଆ। ଗୁନିଆ ସଙ୍ଗେ? ବୁଆ, ଏଥିର୍ କନ ତ ତୋର ଏଇ ଦଶା କଲା ଗୋ ବୁଆ। ହେଥିର୍ କନେ ଏଇ ଦିହାରି ଗାଁ ଚବେଛେ ହେଇ। ହଁ। ଏ, ଗୁନିଆ କେ ଧର ରେ। ଧର। ଧର, ଗୁନିଆ କେ ଧର ରେ। ଧର। କାଁ ହେଲା ରେ ବୁଆ, ରଡ଼ା କିର୍ଲା କରୁଛୁ, ମେରା ଧରଲେ ଆରୁ। ମୋର୍ ପୋଲ୍ ପୁରା ଖୁଲି ଗଲା ରେ। Too many thoughts on my mind, I can't sleep at night, so I just keep writing. I don't need no help, I don't need opinions, so don't waste my time then. I just been living online, my city don't show me no love, and that's fine. Local radio stations, I got more plays than all of these rappers combined. I'm going, I'm going again, I've been going in, I'm fed up with so many things. I gotta just let it all out, I'm talking about, they've been talking about, telling me I should do this, telling me.